ଆଜ୍ଞାମାନେ ଜୁହାର। ମୁଇଁ ଆପଣମାନଙ୍କର କୋଶଲ ଝି ପୂରବୀ ଆପଣମାନଙ୍କୁ ମୋର୍ 3 ଅଧ୍ୟାୟକେ ସ୍ୱାଗତ କରୁଛେଁ। 3 ନମ୍ବର ଅଧ୍ୟାୟ ଆସିଗଲା ମୋର୍ ଆଜି। ଆଉ ମୁଇଁ ଆଜିକା ଗପଟେ କହେମି। ଗୁଟେ ଶିକ୍ଷଣୀୟ ଗପଟିଏ, ଶିକ୍ଷାଟେ ଅଛେ ସେ ଗପଥି। ବେଲେ ଗୁଟେ ନିରୀହ ଆଉ ସରଲ ଝିଅ ଗୁଟେ, ସରଲ ବିଶ୍ୱାସୀ ଝିଅଟେ, ସମକୁ ବିଶ୍ୱାସ କରୁଥିଲା, ତାର୍ ଗପଟେ କହେମି। ଆଉ ଇଥିରେ ଗୁଟେ ନାରୀର କଥାଟେ ଅଛେ। ବେଲେ ନାରୀମାନେ ଭି ଏତେ ନିଷ୍ଠୁର ହେଇପାରସନ୍ ବୋଲିକେ ସେ ଝିଅ ଜାନି ନି ଥି। କାରଣ ନାରୀମାନଙ୍କର ମୁହୁଁ ଖାଲି ଅମୃତ ଝରସି ଆଉ ମିଠା ମିଠା କଥା ଝରସି ବୋଲିକରି ସେ ଜାନିଥିଲା। ତାର୍ ଜୀବନରେ ଯେତେ ଭି ସାନ୍ନୁ ବଡ଼୍ ତକ୍ ନାରୀମାନେ ଆସିଥିଲେ, ସେମାନେ ଭଲ୍ ଭଲ୍ ତାମାନେ ଉତ୍ସାହ ଦାୟକ କଥା, ମିଠା କଥା କହି ଆସିଥିଲେ। ବେଲେ ଏତେ ନିଷ୍ଠୁର ଭି ଗୁଟେ ନାରୀ ଥିସି ବୋଲିକେ ସେ ଝିଅଟା ଜାନି ନି ପାରଲା। ଆଉ ତାର୍ ଦୁଃଖ ଜଣେଇଛେ ଆଉ ସେ ନାରୀ ତାହାକେ ଧୋକା ଦେଇଛେ। ବେଲେ ନାରୀମାନେ କେନ୍ତା ଏନ୍ତା ହେଇପାରସନ୍? ଗୁଟେ ନାରୀ ଆଉ ଗୁଟେ ନାରୀର ଦୁଃଖ ବୁଝବାର୍ କଥା। ସେମାନେ ବିପଦ୍ ବେଲକେ ଭଲ୍ କଥା ପଦେ କହେବାର୍ କଥା। ଆଉ ଭଲ୍ କଥା ତ ନି କହିଲେ ନି କହିଲେ, ସେମାନେ କଣ୍ଟା ଘାରେ ଚୁନ୍ ତ ନି ଦେବାର୍ କଥା। କାରଣ ମହାପ୍ରଭୁ ନାରୀକେ ଦୟା, କ୍ଷମା ଦେଇକରି ଜନମ୍ ଦେଇଛେ ଦୁନିଆଥି। ଅଲଗା ଲୋକ ବିପଦ୍ ଥି ଆହା ବଲବାର୍ ଲାଗି ଦୟାଟେ ଦେଇଛେ, ମମତାଟେ ଦେଇଛେ। ଆଉ ମିଠା କଥା କହେବାର୍ ଲାଗି ଟୁଣ୍ ଗୁଟେ ଦେଇଛେ। କାହାକେ ରୋଟୋ ରୋଟୋ, ଫୋଟୋ ଫୋଟୋ, ଏନ୍ତା ଦୁଃଖ ଦେଲା ବେର୍ କଥା କହେବାର୍ ଲାଗି ନାରୀକେ ଜନମ୍ ନି ଦେଇ। ବେଲେ ହେନ୍ତା ଗୁଟେ ଦରଦ୍ ଭରା କାହାଣୀ ଏ। ବିମଲା ବୋଲିକରି ଗୁଟେ ଝିଅଟେ। ବେଲେ ବିମଲା ବୋଲିକରି ଝିଅଟେ, ସେ ଗୁଟେ ଅନାଥିନୀଟେ ଏ। ତାର୍ ମା ବାପା ନିନ ଓ ସରଲ ବିଶ୍ୱାସୀ, ସମସ୍ତଙ୍କୁ ବିଶ୍ୱାସ କରସି ସେ। ବେଲେ ବିମଲା ଅନାଥ ଆଶ୍ରମ ନ ରହେସି। ବେଲେ ଥରେ ଗୁଟେ ଭଦ୍ରଲୋକଟେ ତାହାକେ ଗଲେ ଓ ମହାନ ମହାନ କଥାମାନେ ସେ ବିମଲାକେ କହିଲେ। ଆଉ ମୁଇଁ ଗୁଟେ ସମାଜସେବୀଟେ ଆଉ ପୂଜା ପାଠ ଜାନିଥିବାର୍ ଗୁଟେ ମହାନ ତାମାନେ ବ୍ୟକ୍ତି ବିଶେଷ ଗୁଟେ। ଆଉ ସମସ୍ତଙ୍କୁ ମୁଇଁ ସାହାଯ୍ୟ କରସି, ସମସ୍ତଙ୍କୁ ସାହାଯ୍ୟ କଲେ ମତେ ଆତ୍ମଶାନ୍ତି ମିଲସି ବୋଲକରି କଥାମାନେ କହିଲେ ବିମଲାକେ। ଅନ୍ୟକେ ସାହାଯ୍ୟ କରି କରି ସେମାନଙ୍କୁ ଯେନ୍ ଖୁସି ମିଲସି ଯେ, ଆଉ ସେମାନେ ଆଗକେ ଗଲେ ମତେ ଆତ୍ମଶାନ୍ତି ମିଲସି ବଏଲେ। ବେଲେ ଇ ଏକା ଗୁଟେ ମହାନ ଲୋକଟେ ବୋଲିକରି ବିମଲା ବିଶ୍ୱାସ କଲା। କାରଣ ଏନ୍ତା କଥା ଶୁନଲେ ସଭେ ତାମାନେ ଇ ଏକା ଗୁଟେ ମହାନ ଲୋକ୍ ବୋଲିକରି ବିଶ୍ୱାସ କରବେ, ଭରସା କରବେ। ଏନ୍ତା ଭଲ୍ ଭଲ୍ କଥା କହେଲେ କିଏ ଅବିଶ୍ୱାସ କରବା କେଁ? ବେଲେ ହଁ, ତୁମେ ଏକା ଗୁଟେ ମହାନ ଲୋକଟେ ଗୋ ବଏଲା ସେ। ତାପରେ ବିମଲାକେ ବଏଲେ ଯେ ତୁଇ ଅନାଥ ଆଶ୍ରମ ନ ନି ରହ, ଚାଲ୍ ତୋର୍ ଲାଗି ଗୁଟେ ଘରଟେ ମୁଇଁ ବନେଇଦେମି ବଏଲେ। ଆଉ ସେ ମହାନ ଲୋକଟା, ଭଦ୍ର ଲୋକଟା ତାହାକେ ଗୁଟେ ଘରକେ ଆନିକରି ଆଇଲେ। ଆଉ ଇ ଘରଟା ତୋର୍ ହେଲା, ଆଉ ଆଜି ଠାନୁ ତୁଇ ରହ ବୋଲିକରି କହିଲେ। ଇ ଘର୍ ନ ତୁଇ ରହେବୁ, ଆଉ ମତେ ତୁଇ ନିଜର୍ ବାପା ବୋଲିକରି ଭାବ୍ ବୋଲିକରି କହିଲେ। ଦିନ୍ ପରେ ଦିନ୍ ଗଲା, ବିମଲା ରହେଲା ଖୁସିରେ। ତାପରେ ହଠାତ୍ ଦିନେ ସେ ମହାନ ବ୍ୟକ୍ତି ବିଶେଷ ଲୋକ୍ କାଣା କଲେ କି, ବିମଲା ସକାଲୁ ଗାଧେଇ ଯାଇଛେ ବନ୍ଧକେ, ଆଉ କିଛି କହିନି କିଛି ନି, ଆଉ ସେ ଘରର୍ ତାଲା ଦେଇଦେଲେ, ଯେନ୍ ଘରେ ତାହାକେ ରଖିଥିଲେ, ଆଉ ସେ ଉଡ଼ାନ୍ ଛୁ, ତାଲା ଦେଇଦେଲେ। ଓ କାହିଁ ଗଲେ କାଣା ଯେ ପତା ନି ମିଲଲାନ। ବିମଲା ଆଏଲା, ଦେଖଲା ଏଡ଼କି ତାଲା ଗୁଟେ ଝୁଲା ହେଇଛେ। ସେ ଲୋକକେ ବହୁତ ଖୁଜଲା ଆଉ ନି ପାଏଲାନ। ତାପରେ ସେ ସାନ୍ ବେଲୁ ସମକୁ ବିଶ୍ୱାସ କରି ଆସୁଛେ, ଆଉ କିଏ ଏନ୍ତା ନି କରିଥି ତାର୍ ସାଙ୍ଗେ। ବେଲେ ତାହାକେ ସେ କଥାଟା ତାଜୁବ୍ ଲାଗିଛେ ଆଉ ବହୁତ ଆଘାତ ଦେଇଛେ। ବେଲେ ବହୁତ ଖୁଜଲା, ତାପରେ ଚାବି ଭି ଖୁଜି ଦେଖଲା, ଆଉ ଖୋଲମି ଘରକେ ବୋଲକରି। ତାପରେ ସେ ଜାଗାରେ ଗୁଟେ ତାମାନେ ନାରୀଟେ ଯଉଥାଏ। ବେଲେ ସେ ଭାବଲା ଯେ ଏନ୍ତା ଦୁଃଖର୍ ସମୟ ଆକି ଇମାନଙ୍କୁ ଟିକେ ତାମାନେ ମୋର୍ ଦୁଃଖ ଟିକେ ଜଣାସି। ଯେ ମତେ ଟିକେ ହାଲ୍କା ଲାଗ୍ବା, ମୋର୍ ମନ୍କେ ଟିକେ ବୋଲିକରି କହେଲା ସେ ନାରୀକେ। ଆଉ ମୁଇଁ ତ ମୋର୍ ଦୁଃଖ୍ ଟିକେ ତମକୁ ସେୟାର୍ କରିପାରମି କେଁ ଗୋ ବୋଲିକରି ପହେଲା ଅନୁମତି ମାଗ୍ଲା ତେଲ୍। ସେ ନାରୀ ମନା କରିଦେଇଥିତା, ନାଇଁ, ତୁଇ ନି କହ, ତୋର୍ କଥା ଶୁନବାର୍ ଲାଗି ମୋର୍ ସମୟ ନିନ, ମୁଇଁ ମୋର୍ ବାଟେ ଆଉ ତୁଇ ତୋର୍ ବାଟେ ବୋଲିକରି, ହଁ କହ ବୋଲିକରି କେଁ କହେଲା? ହଁ କହ ବୋଲିକରି ଯେତେବେଲେ କହେଲା ବେଲେ ଇ ତାର୍ ଦୁଃଖ୍ କହେଲା, ଏଦେ ମତେ ଏନ୍ତା ମହାନ୍ ମହାନ୍ କଥା କହି କରି ଆନ୍ଲେ, ମୁଇଁ କେଡ଼େ ସୁନ୍ଦର୍ ଅନାଥ ଆଶ୍ରମନ ଥିଲି, ମୁଇଁ ତ ତାହାକୁ ଜାଗା ନି ମାଗୁଥେଁ। ଆଉ ଆ ରହେବୁ ବୋଲିକରି କହେଲେ, ଘର୍ ଗୁଟେ ଇଟା ଦେଲେ। ଆଉ ହଠାତ୍ ଆସିଛେଁ ବେଲ୍କେ ଗାଧି କରି ଦେଖୁଛେଁ ଯେ ତାଲା ଦେଇକରି କାହିଁ ଭାଗି ଯାଇଛନ୍। ଏଦେ ସଖାଲୁ ବେଲ୍ ବୁଡ଼ି ଗଲାନ, ନି ଆଏବାର୍ ବୋଲିକରି କହେଲା ସେ ନାରୀକେ। ଯେ ସେ ନାରୀ ସେ ସମୟରେ କାଣା ବଲବାର୍ କଥା ସେ ଝିଅକେ ଆଉ ସାନ୍ତ୍ୱନା ଦେବାର୍ କଥା, ଆପଣମାନେ କହୁନ୍। ସେ ତ ତୁମର୍ ଘରେ ମୁଇଁ ରହେମି ଗୋ ଯାଇକରି ତ ନି ବଲି, ମତେ ଜାଗା ଦିଅ ତ ନି ବଲି। ହେନ୍ତା ବୋଲକେ ତ ନି କହି କି ମତେ ତୁମେ ଜାଗା ଟିକେ ଦିଅ, ତୁମର୍ ଘରେ ରହେମି ତ ନି ବଲି। ସେ ଖାଲି କାଣା ଚାହୁଁଥିଲା? ଦୁଇ ପଦ୍ ମିଠା କଥା ଚାହୁଁଥିଲା। ବେଲେ ସେ ନାରୀ ସେ ସମୟରେ ତାହାକେ ଟାଞ୍ଚେନ୍ ପରେ ଟାଞ୍ଚେନ୍ ଦେଇ ଆନ୍ଲା ଯେ ଗଲା। ତୁଇ କାଁ ହେଲା ଯେ ବିଶ୍ୱାସ କରି କରି ରହୁଥିଲୁ? ଠିକ୍ ହେଇଛେ, ବନେଇ ହେଇଛେ। ଆଉ ମତେ କହେବାର୍ ଲାଗି ତୁଇ କାଁ ହେଲା ଯେ ସାହସ୍ କଲୁ, କହୁଛୁ ତୋର୍ କଥା? ତୋର୍ କଥା ଥିର୍ ମୁଇଁ ଭାଗ୍ ନେମି, ତୋର୍ ଦୁଃଖ୍ ଦରଦ୍ ଥି? ହଁ କହ ବି ବୋଲିଛେ ଆଉ ଏତେ କଥା ବି କହିଛେ। ତାପରେ ହଁ ବଏଲା ଇ ଝିଅଟା, ସେ ତାର୍ ବହୁତ୍ କଥା ଶୁନ୍ଲା। ଆଉ ସେ ନାରୀକେ ସେ ସମୟରେ ଉପଦେଶ୍ ବି ଦେଲା, ଅଲଗା ଘରଟେ ତୁଇ ବନେଇ ପକା, ରହ, ଅଲଗା ଲୁକର୍ ଘରେ କାଁ ହେଲା ଯେ ରହୁଥିଲୁ? ତୋର୍ ସାହସ୍ ଅଛେ, ଦମ୍ ଅଛେ ବେଲେ ଅଲଗା ଘରଟେ ବନା। ଯେ ସେ କାଣା ନି ଜାନବାର୍ କେଁ, ସେ ଝିଅଟା ବିମଲା କାଣା ନି ଜାନବାର୍ ଯେ ମତେ ଅଲଗା ଘରଟେ ବନାବାର୍ ଅଛେ, ରହେବାର୍ ଅଛେ। ଓକେ, ସମଗ୍ରର୍ ଜୀବନ୍କେ ନେଇକରି ସଭେ ଭାବସନ୍, ହଁ କା ମତେ ଅଲଗା ଘରଟେ ବନାବାର୍ ଅଛେ, ରହେବାର୍ ଅଛେ ବୋଲିକରି। ସେ ଆଉ କାଣା ହେନ୍ତା ରହେବା କେଁ, ତାର୍ ବସା ନି ଖୁଜି କରି? ବେଲେ ସେ ବୁଦ୍ଧି କାଣା ତାହାକେ ମହାପ୍ରଭୁ ନି ଦେଇ କେଁ ଯେ ସେ ସମୟରେ ଉପଦେଶ୍ ଦେବାର୍ କାଣା ଜରୁରୀ ଥିଲା? ଓ ଅଲଗା ଲୋକକେ କେଁ ହେଲେ ବିଶ୍ୱାସ କଲୁ ବୋଲିକରି ତାହାକେ ଯେନ୍ କହେଲା ଯେ ବିଶ୍ୱାସେ ଦୁନିଆ ଚାଲିଛେ। ଦେଖୁନ୍, ଆମେ ବିଶ୍ୱାସ କରୁଛୁଁ ବୋଲିକରି ଗୁଟେ ଦୁକାନିନୁ ଘିନୁଛୁଁ ଜିନିଷ୍। ଆମେ ବି ସବୁ ଲୋକମାନେ ବିଶ୍ୱାସ କରୁଛନ୍ ବୋକେ ଗୁଟେ ଭଣାରୀ ନିକେ ଦାଢ଼ି କାଟି ହେଇଯାଏସନ୍, ବାଲ୍ କାଟି ହେଇଯାଏସନ୍। ସେ ବିଶ୍ୱାସରେ ସେ ବି ତାମାନେ କାଟୁଛେ। ସବୁ ବିଶ୍ୱାସ ହିଁ ଚାଲିଛେ, ଦୁନିଆ ଚାଲିଛେ। ଆମେ ଡାକ୍ତରନ ବିଶ୍ୱାସ ଥି ଚେକ୍ ହେସୁଁ, ବିଶ୍ୱାସରେ ଦୁନିଆ ଚାଲିଛେ। ବେଲେ ସେ ନାରୀ ଏତେ ନିଷ୍ଠୁର କଥା କେନ୍ତା କରି କହିପାରଲା? ତାପରେ ସେ କାନ୍ଦୁଥେ ବେଲକେ ଆଉ ଦୁଇ ତିନିଟା ନାରୀ ସିଆଡ଼ୁ ଆସୁଥାନ୍, ସେମାନେ ପଚରାଲେ, ଆଉ କାଁ ହେଲା ଯେ ତୁମେ କାନ୍ଦୁଛ ଗୋ? ତୁମର୍ ଘରକେ ନି ଯିବାର୍ କେଁ? ଗାଧି କରି ଆଇଲ, ଓଦାଟା ପିନ୍ଧିକରି ଇନ କାନ୍ଦୁଛ ଯେ? ଏଦେ ବେଲ୍ ବୁଡ଼ି ଗଲାନ ଓ ବୋଲିକରି ପଚରାଲେ, ସେ ଗଛ ତଲେ ବସିକି କାନ୍ଦୁଥେ ବେଲେ। ବେଲେ ସେ କହେଲା ତାପରେ ତାର୍ କଥା, ଏଦେ ମତେ ଏନ୍ତା ଏନ୍ତା କଥା କହି କରି ଡାକି ଆନଲେ, ମହାନ୍ ମହାନ୍ କଥା କହି କରି, ମୁଇଁ ଅଲଗା ଲୋକକେ ସାହାଯ୍ୟ କରସି ଏନ୍ତା ସେନ୍ତା ବୋଲିକରି, ଆଉ ଘରର୍ ତାଲା ଦେଇକରି କାହିଁ ପଲେଇ ଗଲେ, ମତେ ଧୋକା ଦେଲେ ଆଉ ନି ଆଇଲେ ନ ବୋଲିକରି କହେଲା। ବେଲେ ସେ ଭିତରୁ ଗୁଟେ ନାରୀ ବଏଲା ଯେ, ଆଉ ତୁମେ ଚିନ୍ତା ନି କର, ଭଗବାନ୍ ଅଛନ୍, ଅଲଗା ଘର୍ ଗୁଟେ ବନେଇ ପକ। ଆଉ ମହାପ୍ରଭୁ ଜାଣା କରସନ୍, ପ୍ରାଣୀର୍ ମଙ୍ଗଲ୍ ଲାଗି କରସନ୍। ତୁମର୍ ଲାଗି ଅଲଗା କିଛି ଭଗବାନ୍ ଭାବିଥିବେ, ହେଥିର୍ ଲାଗି ଏନ୍ତା କଲେ। ଅଲଗା ବହୁତ୍ କିଛି ଭାବିଥିବେ ବୋଲିକେ ସେ ନାରୀଟା କହେଲା। କେତେ ଭଲ୍ କଥାଟେ ସେ କହେଲା। ତାପରେ ଆଉ ଗୁଟେ ନାରୀ ବଏଲା ଯେ, ଦୁଇଟା ନାରୀ ଯେନ୍ ଯାଉଥିଲେ, ସେ ଆଉ ଗୁଟେ ନାରୀ ବଏଲା ଯେ, ଆମେ ତୁମର୍ ସାଙ୍ଗେ ଅଛୁଁ ଗୋ, ତୁମେ ଚିନ୍ତା ନି କର, ଗୁଟେ ଘର୍ ବନାଅ, ଆମର୍ ଯାହା ବି ସାହାଯ୍ୟ ହେବା, ଆମର୍ ଦ୍ୱାରା ଯେତେ ବି ହେବା। ଆମର୍ ଦ୍ୱାରା ଯେତେ ବି ହେବା, ଆମେ ତୁମର୍ ଲାଗି କର୍ମୁ ବୋଲିକରି କହିଲେ। ସେମାନଙ୍କର୍ କଥା ସେ ତାକେ କେତେ ଗୁଟେ ଦମ୍ ଦେଲା, ସାହସ୍ ଦେଲା। ସେମାନେ ତାକର୍ ଘରକେ ଆସ, ଆମର୍ ଘରେ ରହେବୁ ହେଲେ ବୋଲିକରି ନି ଡାକି, ହେଲେ ଏତେ ଭଲ୍ ଭଲ୍ କଥା କହିଦେଲେ ଯେ ସେ ନାରୀକେ ସାହସ୍ ଗୁଟେ ମିଲଲା। ବେଲେ ଗୁଟେ ଜଣେ ବିପଦରେ ଥିଲା ବେଲକେ ତାହାକେ ହେନ୍ତା କଥା କୁହାଯାଏସି। ଉଲ୍ଟା ତାହାକେ ବାଧଲା ବେର୍ ଆଉ ହାରାସ କଲା ବେର୍ କଥା ନି କୁହାଯାଏ। ତାପରେ ସେ କହେଲା, ଦେଖେଇଦେଲା ଉଦାହରଣ, ଦେଖ ଗୋ ଦେଖ, ତୁମେ କେନ୍ତା କଥା କହେଲ ଓ ଇ ଦୁହି ଲୋକ କେନ୍ତା କଥା କହେଲେ, ଇମାନଙ୍କର୍ନୁ ଟିକେ ଶିଖ ତୁମେ ବୋଲିକରି ସାଙ୍ଗେ ସାଙ୍ଗେ କହେଲା। ସେ ନାରୀ ତାପରେ ଚୁପ୍ ପଡ଼ଲା, ଚୁପ୍ ପଡ଼ଲା ଆଉ ତାର୍ ଭିତରେ ଭିତରେ କୁହୁଲୁଥେସେ ଓ ଫେର୍ ପ୍ରତିଶୋଧ ନେବାର୍ ଲାଗି ଚେଷ୍ଟା କରା। ଏତେ ଡେଞ୍ଜର ନାରୀମାନେ ଦୁନିଆଥି ଥିସନ୍ ଯେ ବୁଆ। ଭଗବାନ ନି କରୁ ଇତାର୍ ଅଭିଶାପନୁ ସେତାକେ ବି ହେନ୍ତା କିଛି ବିପଦ ପଡ଼ୁ ବୋଲିକରି। ଗୁଟେ ଅନାଥିନୀ କେତେ ତାମାନେ କଷ୍ଟ ଦେସନ୍, ଅନାଥ ଝିଅକେ। ବେଲେ ସେ ପ୍ରତିଶୋଧ ନେବାର୍ ଲାଗି ସେ କଥା ଶହ ଶହ ଲୋକକେ ହସି ହସି କରି ମଜାକ୍ ଉଡ଼ାଲା ତାର୍। ମତେ ଏନ୍ତା ବଏଲା, ସେନ୍ତା ବଏଲା, ମୁଇଁ କେଁ ଖରାପ୍ କଥା କହେଲି ତାହାକେ, ଓ ଗୁଟେ ଘର୍ ବନେଇ ପକା ବଏଲି, ଓ ହେତାକେ କେଁ ବିଶ୍ୱାସ କରୁଥିଲ ବୋଲିକରି କହେଲି ଯେ ବିଶ୍ୱାସ ଥି ତ ଦୁନିଆ ଚାଲିଛେ, କେନ୍ତା କରି ବିଶ୍ୱାସ ନି କରବା ସେ? ଏତେ ମହାନ୍ ମହାନ୍ କଥା କହୁଥିବା ଲୋକ୍ ଏନ୍ତା ଦିନେ ହେବା ବୋଲିକରି ସେ କେନ୍ତା କରି ଜାନବା? ଆଉ ଏତେ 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 ଡେଞ୍ଜର ଯେନ୍ ଥିସନ୍ ଯେ ଗୁଟେ ଗୁଟେ ନାରୀମାନେ, ନାରୀମାନେ ମମତାମୟୀ ଥିସନ୍, ସ୍ନେହମୟୀ ଥିସନ୍, ଆଦରଣୀୟ ନାରୀମାନେ ଥିସନ୍ ସଭେ। ଆଉ ଗୁଟେ ନାରୀର ଦୁଃଖ ଗୁଟେ ନାରୀ ବୁଝସି, ଏନ୍ତା କଣ୍ଟା ଘା ଥି ଚୁନ୍ ନି ଦିଏ। ବେଲେ ସେ କାଣା ସବୁଦିନ୍ ହେନ୍ତା ଖୁସି ଖୁସିରେ ରହେବା? ତାର୍ ଜୀବନରେ କାଣା ଏନ୍ତା ଦୁଃଖ ନି ଆସେ, ଝଡ଼ ନି ଆସେ? ସେ କାହାକେ ସେୟାର ନି କରେ ତାର୍ ମନର୍ କଥା? ତାର୍ ସାଙ୍ଗେ ହେନ୍ତା ଜଣେ କଲେ ତାହାକେ କେନ୍ତା ଲାଗ୍ବା ଦୁଃଖର୍ ବେଲକେ? ଏଦେ ଦେଖ, ଏନ୍ତା କଥା କୁହାଯାଏସି ଦୁଃଖର୍ ବେଲକେ। ଇମାନେ କେନ୍ତା କଥା କହେଲେ ଆଉ ତୁମେ କେନ୍ତା କହେଲ ବୋଲିକେ ସାଙ୍ଗେ ସାଙ୍ଗେ ସେ କହେଲା ସେ ଝିଅଟା। ବେଲେ ସେ ତାପରେ ଚୁପ୍ ପଡ଼ଲା, ହେଲେ ତାର୍ ଭିତର୍ ପ୍ରତିଶୋଧକେ ସେ ଯେନ୍ ଜଲୁଥାଏ ଯେ ସେଟାକେ ଫେର୍ ରୋକି ନି ପାରଲା ଆଉ ଟିକେ ଭୟଙ୍କରୀ ହେଇ ଉଠଲା ସେ ନାରୀ। ବେଲେ ଏନ୍ତା ବି ନାରୀମାନେ ଥିସନ୍, ସେମାନଙ୍କର୍ ମୁହଁନୁ ମିଠା କଥା ନି ବାହାରେ। ସେ କାଣା ନି ଜାନବାର୍ କେଁ ଯେ ନାଇଁ, ନୂଆ ଘରଟେ ବନାଲେ ଯେ ମୁଇଁ ରହେମି ବୋଲିକରି? ଜାନୁଛେ, ସେ ବନାବା ତାର୍ ଲାଗି, ତାର୍ ବ୍ୟବସ୍ଥା ସେ ନିଜେ କରବା। ମହାପ୍ରଭୁ ତାହାକେ ବୁଦ୍ଧି ଦେଇଛନ୍, ଜ୍ଞାନ ଦେଇଛନ୍। ବେଲେ ହେନ୍ତା ସମୟ ଥି ହେନ୍ତା ଜ୍ଞାନ ବାଣୀ ନି ଶୁନେଇକରି ସାନ୍ତ୍ୱନା ଟିକେ ଦେବାର୍ କଥା। ଜଣେ ବିପଦ ପଡ଼ିଥିଲେ ହେନ୍ତା ନି କରବାର୍ କଥା ବିପଦ ପଡ଼ଲା ଲୋକକେ। ଆଉ ମୁଇଁ ରହେଲି, ମୋର୍ କଥା ନି କେନ୍ତା ଲାଗଲା ଯେ ଆପଣମାନେ ତ ଶୁନଲେ, ଭଲ୍ ଲାଗଲେ ଲାଇକ୍ ଗୁଟେ ଜରୁର୍ କରବେ। ଜୁହାର।